ନମସ୍କାର ଦର୍ଶକ ବନ୍ଧୁ, ବିନ୍ଦୁବାସିନୀ ଟିଭିରେ ମୁଇଁ କାର୍ତ୍ତିକ ବରହେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଦର୍ଶକ ବନ୍ଧୁ, ଆଜି ମୋର୍ ଗୁଟେ ଖୁସିର ଦିନ ଏ, ଯେନ୍ଟା କି ଆପଣମାନଙ୍କର ସହଯୋଗରେ ମୋର୍ ଚ୍ୟାନେଲଟା ମନିଟାଇଜ କରବାର୍ ଲାଗି ଯାଉଛେ। କେନ୍ତା କରି ମନିଟାଇଜ ହଉଛେ ଆଉ ଆପଣମାନଙ୍କର କାଣା ଭଲ ପାଇବାର ଦେଇଛେ, ମୁଇଁ ପେଇଛେଁ, ସେଟା ବିଷୟରେ ଆଜି କହମି। ତ ଦର୍ଶକ ବନ୍ଧୁ, ୟୁଟ୍ୟୁବର କ୍ରାଇଟେରିଆଟା ବହୁତ କିଛି ଅଛେ, ସେ ଜାନବାର୍ ଲାଗି ହେଲେ ଦର୍ଶକ ବନ୍ଧୁ, ଆପଣମାନେ ଯେନ୍ଟା କି 1000 ସବସ୍କ୍ରାଇବର କରସନ୍, ଆପଣମାନେ ମତେ 1700 ସବସ୍କ୍ରାଇବର ଦେଇଛନ୍ ଗତ 3 ମାସ ଥିନ୍, ଏବଂ ଯେନ୍ଟା ୱାଚ୍ ଟାଇମ୍ କହସନ୍, ସେ ୱାଚ୍ ଟାଇମ୍ଟା 4000 ପୁରା କରିଛନ୍। ତ ହେଥିର୍ ଲାଗି ମୁଇଁ ବହୁତ ଖୁସ୍ ଅଛେଁ। ଆପଣମାନେ ବହୁତ ମତେ ଭଲ ପାଇଛନ୍, ଦୀର୍ଘ 3 ମାସ ଥିନ୍ ଭଲ ପାଇକିରି ଆପଣମାନେ ବହୁତ ମତେ ସହଯୋଗ କରିଛନ୍। ଏନ୍ତା ଆପଣମାନଙ୍କର ସପୋର୍ଟ ଦରକାର। ଆପଣମାନେ ମୋର୍ ଚ୍ୟାନେଲ୍କେ ଯଦି ବିନ୍ଦୁବାସିନୀ ଟିଭିକେ ଦେଖୁଛନ୍, ତ ଆପଣମାନେ ଆପଣଙ୍କର ସାଙ୍ଗସାଥି ମାନକେ ବି ସେୟାର କରୁନ୍, ସେମାନେ ବି ଦେଖିପାରବେ, ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିପାରବେ। ଆପଣମାନେ ଏନ୍ତା ଭଲ ପାଇବାର୍ ଲାଗି ଦଉଛନ୍ ବେଲେ ମୁଇଁ ବହୁତ ଖୁସି ଅଛେଁ। ତ ଦର୍ଶକ ବନ୍ଧୁ, ମୁଇଁ ୟୁଟ୍ୟୁବରେ ମୋର୍ ଥମ୍ବନେଲ୍ରେ ଯେନ୍ଟା ଲେଖା ହେଇଛେ, ମୁଇଁ ୟୁଟ୍ୟୁବରେ କାଁ କରି ଆସ୍ଲି, ସେଟା ଗୁଟେ ମେନ୍ ଟପିକ୍ ଏ, ଯେନ୍ଟା କି ୟୁଟ୍ୟୁବରେ ମୁଇଁ କିଛି ଜାନିଥାଇ। ଦୀର୍ଘ 4-5 ବର୍ଷ ହେଲାନ ମୁଇଁ ଗୁଟେ ୟୁଟ୍ୟୁବ କହେସି, ଗୁଟେ ମିଡ଼ିଆ ଚ୍ୟାନେଲ୍ରେ କାମ କରୁଥିଲି। ୟୁଟ୍ୟୁବ ବେଲେ କାଣା କିଛି ଜାନି ନି ଥାଇ। ୟୁଟ୍ୟୁବ ବେଲେ ଖାଲି ମୁଇଁ ୟୁଟ୍ୟୁବରେ ଦେଖେଁ ଭିଡ଼ିଓ ମାନେ, କିନ୍ତୁ ୟୁଟ୍ୟୁବରେ ଭିଡ଼ିଓ ବନାସନ୍, ୟୁଟ୍ୟୁବଟା କାଣା ଏ ବୋଲି ମୁଇଁ କିଛି ଜାନି ନି ଥାଇ। ଯେନ୍ତା ହେନ୍ତା କାମ କରୁଥିଲି ୟୁଟ୍ୟୁବ ଚ୍ୟାନେଲ୍, ଇହାଦେ ବି ଆମର୍ ମିଡ଼ିଆ ଚ୍ୟାନେଲ୍ରେ କାମ କରୁଛେଁ। ତ ମୁଇଁ ଦିନେ ଆଜ୍ଞାକର୍ ଗୁଟେ ଆମର୍ କାହ୍ନା ଟିଭି ବୋଲିକିରି ଜଣେ ଅଛନ୍ ଝାରବନ୍ଧର ଆଜ୍ଞା, ତାକର୍ ସାଙ୍ଗେ ଭେଟ୍ ପଡ଼ଲି, ତାକର୍ ଦୁକାନ୍କେ ଆସ୍ଲି, ତାକର୍ ନ ଭେଟ୍ ପଡ଼ଲି, ତାମାନେ ତାହାକେ କହନି, ତାମାନେ ମତେ ବୁଝାଲେ, ଆଜ୍ଞା, ଆପଣଙ୍କର ଗୁଟେ ୟୁଟ୍ୟୁବ ଚ୍ୟାନେଲ୍ଟେ ଖୋଲମା କାଁ ବୋଲି କହେଲେ ଯେ, ମୁଇଁ ତ ୟୁଟ୍ୟୁବଟା କାଣା କିଛି ଜାନିନି ଆଜ୍ଞା, କାଁ ବୋଲିକିରି ଖୋଲମି, ମୁଇଁ ତ କିଛି ଜାନେନି। ଆପଣମାନେ ଯଦି ଆପଣ ଟିକେ ଖୋଲି ଦଉନ୍ ହେଲେ ଜାନସନ୍ ବୋଇଲେ ମାନେ, ତ ତାମାନେ ତ ୟୁଟ୍ୟୁବ ଚ୍ୟାନେଲ୍ ମାହିର, ସେମାନେ ତାକର୍ 6-7 ହଜାର ସବସ୍କ୍ରାଇବର ବି ଅଛନ୍ ବର୍ତ୍ତମାନ। ତାମାନେ ୟୁଟ୍ୟୁବରେ ବହୁତ ଆଗକେ ଗ୍ରୋଥ କରି ସାରିଲେନ। ତ ସେମାନେ କହେଲେ ୟୁଟ୍ୟୁବ ଚ୍ୟାନେଲଟା ଗୁଟେ ମୋର୍ ଖୋଲିଦେଲେ, କାଁ ଚ୍ୟାନେଲ ଖୋଲମା ଆଜ୍ଞା ବୋଇଲେ, ବିନ୍ଦୁବାସିନୀ ଚ୍ୟାନେଲଟା ଖୋଲୁନ୍ ବୋଇଲେ, ବିନ୍ଦୁବାସିନୀ ଚ୍ୟାନେଲଟା, ବିନ୍ଦୁବାସିନୀ ଟିଭି ବୋଲିକିରି ଖୋଲନୁ ଚ୍ୟାନେଲଟା, ୟୁଟ୍ୟୁବ ଚ୍ୟାନେଲ। ମୁଇଁ ଆଜି ମୋର୍ ନିଜର ଲାଇଫର କଥା କହୁଛେଁ। ଆପଣମାନେ ମୋର୍ ଭିଡ଼ିଓ ଦେଖିକିରି ଆପଣ ବି ଗୁଟେ ୟୁଟ୍ୟୁବ ଚ୍ୟାନେଲ ଖୋଲିଲେ, ଆପଣ ଶିକ୍ଷିତ ଯଦି ମାନେ ଅଛନ୍ ବେଲେ ୟୁଟ୍ୟୁବ ଚ୍ୟାନେଲ ଖୋଲି ପାରବେ। ସେତାର୍ ଲାଗି ମୁଇଁ କହୁଛେଁ ଆପଣମାନଙ୍କୁ। ଆପଣଙ୍କ ସହଯୋଗରେ ହିଁ ମୁଇଁ ଆଗକେ ଆଜି ଆସିଛେଁ ଆଉ ମନିଟାଇଜ କରବାର୍ ଲାଗି ଯାଉଛେଁ ମୋର୍ ଚ୍ୟାନେଲଟା। ତ ଆଜ୍ଞା, ଆମର୍ ଗୁଟେ ବିନ୍ଦୁବାସିନୀ ଟିଭି ୟୁଟ୍ୟୁବ ଚ୍ୟାନେଲଟେ ଖୋଲିଲେ ମୋର୍। ଏବଂ ମୁଇଁ ଭିଡ଼ିଓ ମାନେ ପକେଇ ବସଲି, ଯେନ୍ଟା କୀର୍ତ୍ତନ ଭିଡ଼ିଓ ଆସଲା, ଛୋଟ ବଡ଼ ମାନେ ନ୍ୟୁଜ୍ ବି ଆସି ଆସଲା, ନ୍ୟୁଜ୍ ମାନେ ବି ଅପଲୋଡ କଲି ମୁଇଁ ସେଥିନ୍, ନ୍ୟୁଜ୍ କରିଗଲେ ବି ହେଥିନ୍ ମୋର୍ ଚ୍ୟାନେଲରେ ଅପଲୋଡ ଦେଲି। କୀର୍ତ୍ତନ ଭିଡ଼ିଓ ଦେଲି, ସାକ୍ଷାତକାର ମାନେ ନେଲି, କିଛି କଳାକାର ମାନଙ୍କୁ ନେଇ ସାକ୍ଷାତକାର ମାନେ ନେଲି। ଆପଣମାନଙ୍କର ଯଦି ବି ଏନ୍ତା କେତେଲେ କଳାକାର ବି ଆପଣ ବହୁତ ସପୋର୍ଟ କଲେ, ନ୍ୟୁଜ୍କେ ବି ବହୁତ ମାତ୍ରାରେ ଦେଖିଲେ, ବହୁତ ମାତ୍ରାରେ ସେୟାର କଲେ, କୀର୍ତ୍ତନ ଭିଡ଼ିଓକେ ବହୁତ ମାତ୍ରାରେ ସେୟାର କଲେ, ହେନ୍ତା ହେନ୍ତା କରି 3 ମାସ ଥିନ୍ ଏଟା 4000 ୱାଚ୍ ଟାଇମ୍ ବି ହେଇଗଲା, 1700 ସବସ୍କ୍ରାଇବର ବି ହେଇଗଲା, ଆଉ ମୋର୍ ଚ୍ୟାନେଲଟା ମନିଟାଇଜ ବି କରମି। ତ ଆପଣମାନଙ୍କର ସହଯୋଗରେ ହିଁ ମୁଇଁ ଆଜି ଏତେ ଆଗକେ ବଢ଼ିଛେଁ। ତ ଆପଣମାନେ ଏନା ଆଗକେ ବି ମତେ ସହଯୋଗ କରବେ, ଆଉ ଯେନ୍ଟା କି ଆଜ୍ ମନିଟାଇଜ କରବାର୍ ଲାଗି ଉପରେ ଅଛେଁ,